Hello everyone, welcome to our channel Maths Beginning. ଆଜି ଆମେ ବ୍ୟବହାରିକ ଗଣିତର ପାର୍ଟ 5 ପଢ଼ବାର୍ ଲାଗି ଯାଉଛୁଁ, ଯେନ୍ଟା କି ବହୁତ ଇମ୍ପୋର୍ଟାଣ୍ଟ ଏକା ଅଛେ। ଦେଖୁନ୍। ସମୟ ଓ କାର୍ଯ୍ୟ, ଯେନ୍ଟା କି ଇଂଲିଶରେ କହେମା ଟାଇମ୍ ଆଣ୍ଡ ୱାର୍କ। ବଏଲେ କେତେ ସମୟରେ କେତେ କାର୍ଯ୍ୟ କରାଯାଏସି, ସେଟାକେ କହେମା ଆମେ ଟାଇମ୍ ଆଣ୍ଡ ୱାର୍କ। ତ ଆସୁନ୍, ଇଟା ଗୁଟେ ଛୋଟ ଏକ୍ଜାମ୍ପଲ୍ ବୁଝମା। ଭାବି ନଉନ୍, କୌଣସି ଗୁଟେ ବ୍ୟକ୍ତିଟେ ଅଛେ, ଯେ କାଣା କରୁଛେ, 10 ଦିନରେ କାଣା କରୁଛେ, ସେ 30ଟା ମୂର୍ତ୍ତି ତିଆରି କରୁଛେ, 30ଟା ମୂର୍ତ୍ତି ତିଆରି କରିଦେଉଛେ। ତାହେଲେ ଏଇ 10 ଦିନଟା କାଣା? ଏଇଟା ସମୟ। ତାର 10 ଦିନ ଯେନ୍ ଟାଇମ୍ ଲାଗୁଛେ, ଏଟାକେ ତ ସମୟ ବଲମା। ଆରେ ଯେନ୍ ମୂର୍ତ୍ତିଟା ଗଠନ କରୁଛେ ସେ 10 ଦିନେ, ଏଟାକେ ଏକା କହେମା ତାର କାର୍ଯ୍ୟ। 10 ଦିନରେ ସେ 30ଟା ମୂର୍ତ୍ତି ତିଆରି କରି ତାର କାର୍ଯ୍ୟଟା କରୁଛେ। ତ ଇନେ ଇମ୍ପୋର୍ଟାଣ୍ଟ ଜିନିଷ ମାନେ ଟିକେ ଟିକେ ଧ୍ୟାନ ଦେବେ। 10 ଦିନରେ ଯଦି 30ଟା ମୂର୍ତ୍ତି ଗଠନ କରୁଛେ, ତ ଇ 20 ଦିନରେ କେତେଟା ମୂର୍ତ୍ତି ଗଠନ କରୁଥିବା? 10 ଦିନରେ ଯଦି 30ଟା ମୂର୍ତ୍ତି ଗଠନ କରୁଛେ, 20 ଦିନରେ 60ଟା ମୂର୍ତ୍ତି ଗଠନ କରୁଥିବା। କରୁଥିବା କି ନି କରୁଥିବା? ଏଟାକେ ଯଦି ଗଣବେ ବଏଲେ ଆପଣ ମାନେ ଓରାଲି, ବଏଲେ 10 ଦିନରେ 30ଟା ମୂର୍ତ୍ତି, ବଏଲେ 20 ଦିନେ 60ଟା ମୂର୍ତ୍ତି ହେବା। ତ ଇନେ କାଣା ଗୁଟେ ରିଲେସନଟେ ଜନା ପଡଲା, ତାର ସମ୍ବନ୍ଧ କାଣା ଆସଲା? ଦେଖୁନ୍, ସମୟ ଇନେ କାଣା ହେଲା? ଦୁଇ ଗୁଣା ହେଲା। 10 ଦିନରୁ 20 ଦିନ ହେଇଗଲା, ସମୟ ଇନେ ଦୁଇ ଗୁଣା ହେଲା ବଏଲେ ଇନେ କାର୍ଯ୍ୟ ବି ଦେଖୁନ୍ ଦୁଇ ଗୁଣା ହେଇଛେ। ଇନେ କାର୍ଯ୍ୟ 30ଟା କାର୍ଯ୍ୟ ଥିଲା, ଇନେ କାଣା ଦୁଇ ଗୁଣା ହେଇକରି 60ଟା ମୂର୍ତ୍ତି ବନିଗଲା, ବଏଲେ 60ଟା ଯେନ୍ଟା କାର୍ଯ୍ୟ ବି ଡବଲ ହେଇଗଲା। ବଏଲେ ସମୟ ଦୁଇ ଗୁଣା ହେଲେ କାର୍ଯ୍ୟ ବି ଦୁଇ ଗୁଣା ହେବା। ହେନ୍ତା ଯଦି ମୁଇଁ କହେତି 10 ଦିନେ ଯଦି 30ଟା ମୂର୍ତ୍ତି ଗଠନ କରୁଛେ, 5 ଦିନରେ କେତେଟା ମୂର୍ତ୍ତି ଗଠନ ହେତା? ଦେଖୁନ୍, ଇନେ କାଣା ହଉଛେ, ଦିନ ସଂଖ୍ୟା ଅଧା ହେଇଯାଉଛେ, ହାଫ୍। ଇନେ ଦିନ ସଂଖ୍ୟା କାଣା ହଉଛେ? ଅଧା ହେଇଯାଉଛେ। ବଏଲେ ଇ ରିଲେସନକେ ଦେଖିକରି ଇଆଡ଼େ ବି ହାଫ୍ ହେବାର କଥା, ବିଲକୁଲ ହେବାର କଥା। ତ ଆମେ 30ର ଯେତେବେଲେ ହାଫ୍ କର୍ମା, ତ 30ର ହାଫ୍ କେତେ ହେଇଯାସି? 15। ତ ଇନେ ମୂର୍ତ୍ତି ସଂଖ୍ୟା କେତେ ହେବା? 15ଟା। ବଏଲେ ଦେଖୁନ୍, ଇନେ ଯଦି ସମୟ ଦୁଇ ଗୁଣା ହେଲା, ତ କାର୍ଯ୍ୟ ବି ଦୁଇ ଗୁଣା ହେବା। ହେନ୍ତା ସମୟ ଯଦି ଅଧା ହେଲା, ତ କାର୍ଯ୍ୟ ବି ଅଧା ଏକା ହେଇଯିବା। ଭାବି ନଉନ୍, ମୁଇଁ ଗୁଟେ ଦିନଟା ବାହାର କରମି। କେତେ ଦିନଟା? ଗୁଟେ ଦିନଟା। ଇଟା ତ 10 ଦିନର 30ଟା ମୂର୍ତ୍ତି ବାହାର କରାହେଇଛେ। ମୁଇଁ କାଁ କରସି, ଏକ ଦିନରେ ମୁଇଁ କେତେଟା ମୂର୍ତ୍ତି ଗଠନ କରୁଛେଁ, ଭାବି ନେନି ମୋର୍ ହିସାବେ, ଏକ ଦିନରେ କେତେଟା ମୂର୍ତ୍ତି ଗଠନ କରାହେଇଛେ, ସେଟା ମୁଇଁ ଦେଖମି। ଏକ ଦିନରେ କେତେଟା ମୂର୍ତ୍ତି କେନ୍ତାରେ ଜାନମି? ଦେଖ, ଇନେ 30 ଅଛେ, 30 ହରଣ 10 କରିଦେବେ ବଏଲେ ଜାନି ପାରବେ ଯେ ଏକ ଦିନରେ କେତେଟା ମୂର୍ତ୍ତି। 10 ତିରି 30, ବଏଲେ ଇଟା ଏକ ଦିନରେ ସେ କେତେଟା ମୂର୍ତ୍ତି ଗଠନ କରିଛେ? ତିନଟା ମୂର୍ତ୍ତି। କିଛି ନି, ଏକ ଇନେ ରହେଲା, ଏଟାକେ ଆମେ 10ରେ ହରଣ କରମା, ଆର୍ ଏଟାକେ ଆମେ 10ରେ ଇଆଡ଼େ ବି ହରଣ କରମା, ଯେହେତୁ ରିଲେସନ ସମାନ ହେ। ଏଟାକେ 10ରେ ହରଣ କରମା ବଏଲେ ଇଆଡ଼େ ବି 10ରେ ହରଣ କରବାର ପଡ଼ବା। ଆର୍ ଯଦି ଆପଣ ମାନେ କହେବେ ଇନେ 30କେ 30 ରଖିଦେମା, ଆର୍ 10କେ ଇଆଡ଼କେ ଆନି ପକେଇ ହରଣ କରିଦେମା ବଏଲେ ବି ସମାନ କଥା ଏକା। ତ ଏକ ଦିନରେ ସେ କେତେଟା ମୂର୍ତ୍ତି ଗଠନ କରି ପାରଛେ? ତିନଟା ମୂର୍ତ୍ତି ଗଠନ କରିଛେ। ତ ଇ ରିଲେସନକେ ଟିକେ ଭଲସେ ଧ୍ୟାନ ଦେବେ। ସମୟ ଦୁଇ ଗୁଣା ହେଲେ କାର୍ଯ୍ୟ ଦୁଇ ଗୁଣା, ସମୟ ଅଧା ହେଲେ କାର୍ଯ୍ୟ ଅଧା, ଆର୍ ସମୟ 10ରେ ହରଣ ହେଲା ବଏଲେ କାର୍ଯ୍ୟ ବି 10ରେ ହରଣ ଏକା ହେବା। ଆସୁନ୍ ଆମେ ଉଦାହରଣ 14 କାଣା କହୁଛେ ଦେଖମା। ଦେଖୁନ୍, ହସିନା 5 ଦିନରେ 20ଟା କଣ୍ଢେଇ ତିଆରି କରିପାରେ, ସେ 32ଟି କଣ୍ଢେଇ ତିଆରି କରିବା ପାଇଁ କେତେ ଦିନ ନେବ ବୋଲିଛେ। ତ ଦେଖୁନ୍, ହସିନା ବୋଲି ଟୁକେଲଟେ ଅଛେ ଯେ କି 5 ଦିନରେ 20ଟା କଣ୍ଢେଇ ତିଆରି କରିଦଉଛେ। 5 ଦିନେ କେତେଟା କଣ୍ଢେଇ? 20ଟା କଣ୍ଢେଇ ତିଆରି କରିଦଉଛେ। ତ ସେ 32ଟି କଣ୍ଢେଇ ତିଆରି କରିବା ପାଇଁ କେତେ ଦିନ ନେବା ବୋଲଛେ। ଏଟା 20ଟା କାଣା ହେ? କଣ୍ଢେଇ ହେ। ତ ଆମକେ ବାହାର କରବାର ଅଛେ 32ଟା କଣ୍ଢେଇ। ପହଲା ଆମେ କାଁ କରୁଁ, ଏକ ଦିନରେ କେତେଟା କଣ୍ଢେଇ ତିଆରି କରୁଛେ, ପହଲା ସେଟାକେ ବାହାର କରମା। ତ 5ରେ ଯେତେବେଲେ କାଟମା, 5 ଏକ 5, ଏଟା 1 ଦିନ ହେଇଯିବା, ଆଉ 5 ଚାଉ 20। ତ ତାର ଅର୍ଥ ଏକ ଦିନରେ କେତେଟା କଣ୍ଢେଇ ତିଆରି କରୁଛେ ହସିନା? ଏକ ଦିନରେ ଚାରଟା କଣ୍ଢେଇ ତିଆରି କରୁଛେ। ତ ଆମକେ 32ଟା କଣ୍ଢେଇକେ ପହଞ୍ଚିବାର ଅଛେ, କେତେ ଦିନ ନେବା ବୋଲିକରି। ତ ଆମେ କାଁ କର୍ମା, 4 ଥିନ୍ କାଣା ଗୁଣନ କର୍ମା ଯେ 32 ହେଇଯିବା? 4 ଅଷ୍ଟା 32। ତ ଇଆଡ଼େ ଯଦି ଆମେ 8 ଗୁଣନ କର୍ନା, କାର୍ଯ୍ୟରେ ଯଦି 8 ଗୁଣନ ହେଲା, ତ ସମୟ ବି ତ 8 ଗୁଣା ହେବା। ତ ସେଥିର୍ଲାଗି ଇଆଡ଼େ ବି ଗୁଣନ କର୍ମା କେତେ? 8। ତ 8 ଏକ 8। ତ ତାର ଅର୍ଥ 8 ଦିନରେ 32ଟା କଣ୍ଢେଇ ସେ ରେଡ଼ି କରିଦେଲା। ତ ଆପଣମାନେ ବୁଝଲେ, 5 ଦିନରେ ଯଦି 20ଟା କଣ୍ଢେଇ, ତ 1 ଦିନ ବାହାର କରମି ବୋଇଲେ ଏ 5 ଇତାର ନିକେ ଯାଇକରି ହରଣ ହେବା। ତ 20 ଆର୍ ହରଣ 5 କଲେ 4 ହେଇଯିବା। ନାଇଁ ତ ଇନୁ ବି କାଟିଦେଲେ ବି ଚଲବା, 5 ଏକ 5, 5 ଚାଉ 20। ତ 1 ଦିନରେ ଚାରଟା କଣ୍ଢେଇ, ଆର୍ ଆମକେ ତ 32ଟା କଣ୍ଢେଇ ବନାବାର ଅଛେ, ହସିନା 32ଟା କଣ୍ଢେଇ ବନାବା। ତ 4 ଅଷ୍ଟା 32 ହେବା, ତ ଇଆଡ଼େ ବି 8 ଗୁଣା, 1 ଅଷ୍ଟା 8 ହେଇଯିବା। ତ 8 ଦିନରେ 32ଟା କଣ୍ଢେଇ ସେ ତିଆରି କରି ପକା। ଆସୁନ୍, ଉଦାହରଣ 15 କାଣା କହୁଛେ ଦେଖମା। ଦେଖୁନ୍, ରମା ଗୋଟିଏ କାର୍ଯ୍ୟକୁ 3 ଦିନରେ ଶେଷ କରିପାରେ ଓ ସନତ ସେ କାର୍ଯ୍ୟକୁ 6 ଦିନରେ ଶେଷ କରିପାରେ। ଇନେ ରମା ଆଉ ସନତ ଅଛନ୍, ଯେନ୍ ଗୁଟେ କାର୍ଯ୍ୟଟେ କରୁଛନ୍, ରମା 3 ଦିନରେ ଶେଷ କରିପାରସି, ଆର୍ ସନତ କାଁ କରସି, ସେ 6 ଦିନ ତାହାକେ ଲାଗି ଯାଏସି ସେ କାମକେ ସରାବାର୍ ଲାଗି। ଯଦି ରମା ଆର୍ ସନତ ଏକତ୍ର ଏ କାର୍ଯ୍ୟଟି କେତେ ଦିନରେ ଶେଷ ହେବ? ଯଦି ରମା ଆର୍ ସନତ ମିଶିକରି କାର୍ଯ୍ୟ କରବେ, ତ କେତେ ଦିନରେ ଏଇ କାର୍ଯ୍ୟକେ କରିପାରବେ ବୋଲଛେ। ଆସୁନ୍ ଆମେ ଷ୍ଟାର୍ଟ କର୍ମା। ଭାବିନୁ ଏଇଟା କୌଣସି ଗୁଟେ କାର୍ଯ୍ୟ ଯେନ୍ଟା କି ଆମେ X ଭାବନା, କୌଣସି ଗୁଟେ କାର୍ଯ୍ୟ, ଏଟାକେ ଆମେ 1 ନେଇଯୁ। ଇ X କେ କାଣା ନେଇଯୁ? 1 ନେଇଯୁ। ଯେହେତୁ ଗୋଟିଏ କାର୍ଯ୍ୟ ବୋଲିଛେ, ତ ଆମେ 1 ନେଇଯୁ। ଆମକେ ବୁଝବାର୍ ଲାଗି ଆସାନ ହେବା। ତ ଦେଖୁନ୍, ତ ରମା ଇ ଗୁଟେ କାର୍ଯ୍ୟ କେତେ ଦିନ ନଉଛେ? 3 ଦିନ ନଉଛେ। ଇ କାମକେ କରବାର୍ ଲାଗି, ଏକ କାମକେ କରବାର୍ ଲାଗି ରମା କେତେ ଦିନ ନଉଛେ? 3 ଦିନ ନଉଛେ। ତ ରମା ଯଦି 1 ଦିନରେ ତାର କାର୍ଯ୍ୟ କେତେ କରିପାରବା? ରମା ଇ କାର୍ଯ୍ୟ କରବାର୍ ଲାଗି 3 ଦିନ ନଉଛେ। ଯଦି 1 ଦିନ କରତା କାମ, ତ କେତେ କାମ କରିପାରତା? ତ ଗୁଟେ କାର୍ଯ୍ୟ ଆଉ ଡିଭାଇଡେଡ୍ ବାଇ 3 କରିଦେମା, 1 ବିଭକ୍ତ 3 ଅଂଶ ସେ କରିପାରବା। ଇ କାର୍ଯ୍ୟର କେତେ? 1 ବିଭକ୍ତ 3 ଅଂଶ କରିପାରବା 1 ଦିନରେ ରମା। ତ ଦେଖୁନ୍, ତାପରେ ଇହାଦେ ଆମେ ବାହାର କର୍ମା କାହାରଟା? ସନତର। ସନତ ଇ ଗୁଟେ କାର୍ଯ୍ୟକେ କେତେ ଦିନରେ ସରୋଛେ? 6 ଦିନରେ ସରୋଛେ ସନତଟା। ଯଦି ସନତର ବି 1 ଦିନର କାର୍ଯ୍ୟ ବାହାର କରତା, 1 ଦିନରେ ସେ କେତେ କରବା? 1 ଦିନରେ ସେ କେତେ କରବା? 1 ଦିନରେ କାଁ କରବା? ଇ ଗୁଟେ କାର୍ଯ୍ୟକେ 1 ବିଭକ୍ତ 6 ଅଂଶ ସେ ସାରବା। ଦେଖୁନ୍, ଇନେ ଧ୍ୟାନ ଦେବେ, ଆମେ କାର୍ଯ୍ୟକେ 1 ନେଇଛୁ, X ମାନିଛୁ ବେଲେ 1 ତାର ଅର୍ଥ। ରମା ଯଦି 3 ଦିନ ଲଗଉଛେ ସେ କାର୍ଯ୍ୟକେ ସାରବାର୍ ଲାଗି ଏକ କାମକେ, ତ 3 ଦିନ ନି କରି କରି ସେ ଦିନେ ଯଦି କାମ କରତା ବେଲେ ଇ କାର୍ଯ୍ୟର 1 ବିଭକ୍ତ 3 ଅଂଶ କାମ ସାରତା ସେ। ହେନ୍ତା ସନତ ଯଦି 6 ଦିନ ଲଗଉଛେ ଇ ଏକ କାମକେ ସାରବାର୍ ଲାଗି, ତ 1 ଦିନରେ 1 ବିଭକ୍ତ 6 ଅଂଶ ସେ ଇ ଏକ କାମର ସାରତା। ଆମକେ କାଣା ପଚରିଛେ? ରମା ଆର୍ ସନତ ଯଦି ମିଶିକରି କାମ କରବେ ବେଲେ କେତେ ଦିନ ନେବା ବୋଲିକରି ସେଟା ଆମକେ ପଚରିଛେ। ତ ଚାଲୁନ୍ ଆମେ ରମା ଆର୍ ସନତକେ ମିଶାମା। ତ ରମା ଓ ସନତ ଇ ଦୁଇଟା ମିଶିକରି କାମ କରବେ। ଦେଖୁନ୍, 1 ଦିନରେ ଇ 1 ବିଭକ୍ତ 3 କାମ କରିଛେ, ପ୍ଲସ୍ ଆଉ ସନତଟା 1 ଦିନରେ କେତେ କାମ କରିଛେ? 1/6 କାମ କରୁଛେ। ତ ଦେଖୁନ୍, 3 ଆର୍ 6ର ଆମେ କାଣା ନେମା? ଲସାଗୁ ନେଇଯିମା ବେଲେ କାଣା ହେବା? ଇନେ 6 ହେବା। ଇନେ ଆମେ 2 ଗୁଣନ କର୍ମା ବେଲେ ଉପରେ ବି 2 ଗୁଣନ କର୍ମା। ଇନେ 6 ବନାବାର୍ ଲାଗି 1 ଗୁଣନ କର୍ମା ବେଲେ ଉପରେ ବି 1 ଗୁଣନ କର୍ମା। ତ 2 ଏକ 2 ପ୍ଲସ୍ 1 ଏକ 1। ଏଇଟା କେତେ ବାହାରଲା? 3/6। ଆରେ 3/6 କେ ଆମେ କହେସୁଁ 1/2, ଯେହେତୁ 3 ଏକ 3 ଆର୍ 3 ଦୁଣେ 6 କଟିଯିବା। ତାର ଅର୍ଥ ରମା ଆର୍ ସନତ ଯଦି କାର୍ଯ୍ୟ କରବେ ତ ଅଧା କାମ କରିଦେବେ ସେମାନେ। ଆମକେ କାଣା ବାହାର କରବା ଅଛି? ଆମକେ କାର୍ଯ୍ୟଟି କେତେ ଦିନରେ ଶେଷ କରବେ ସେଟା ବାହାର କରବା ଅଛି। ତ କାର୍ଯ୍ୟ ଆକ୍ଚୁଆଲି କେତେ? ଗୋଟିଏ, ଏକ। ଏଟା ବାହାର କରମା ଆମେ କାଣା? କାର୍ଯ୍ୟର ଦିନ ଦୁଇଟା ମିଶିକରି ମୋଟ। ତ ଏମାନେ ଏକ କାର୍ଯ୍ୟକେ କେତେ ହିସାବେ କରବେ? 1/2 ହିସାବେ କରବେ। ତାକର 1/2 ଦକ୍ଷତା ହିସାବେ କରବେ। ତାକର କ୍ୟାପାସିଟି ଦୁଇଟାର ଅଧା କାମ କରିଦେବାରଟା। ତ ଏଇଟା ଯେତେବେଲେ କର୍ମା, 1 କେ 1 ରଖମା, ଆର୍ ଇ 1/2 ଟା କାଣା ହେବା? ଗୁଣନ ହେଇଯିବା। ଏଇଟା ହରଣ ଅଛେ, ବାୟ ବେଲେ ତାର ଅର୍ଥ ହରଣ। ଏଇଟା ଗୁଣନ ହେଲେ କାଣା? ଲବ ହର ନିକେ ପଲେଇ ଆସି ଆର୍ ହର ଲବ ନିକେ ପଲେଇ ଆସି। ତ 2/1 ହେଇଯିବା, ଯେନ୍ଟା କି ଆମେ 2 କହେମା। ତ ଇମାନକେ କେତେ ଦିନ ଲାଗବା ଯଦି ଦୁଇଟା ମିଶିକରି କାମ କରବେ? 2 ଦିନ ଲାଗବା ଇମାନକେ। ବୋଲେ 2 ଦିନେ ଇମାନେ କାମ ସରେଇଦେବେ। କିଏ କିଏ? ରମା ଆର୍ ସନତ ଯଦି ମିଶିକରି କାର୍ଯ୍ୟ କରବେ, 2 ଦିନରେ ଇ ଏକ କାମକେ ଆରାମ ସେ ଫିନିଶ କରିଦେବେ। ଉଦାହରଣ 16 କାଣା କହୁଛେ ଦେଖମା। ଗୋଟିଏ ଦିନରେ ପାଞ୍ଚ ଜଣ ଲୋକ 2 ହେକ୍ଟର ଜମିରେ ପାଣି ମଡ଼େଇ ପାରସନ୍। ତେବେ କେତେ ଜଣ ଲୋକ ଦିନକ ମଧ୍ୟରେ 6 ହେକ୍ଟର ଜମିରେ ପାଣି ମଡ଼େଇ ପାରବେ ବୋଲଛେ। ଦେଖୁନ୍, ଇନେ ଲୋକ ସଂଖ୍ୟା ଆମକେ ବାହାର କରବାର ଅଛି। ତ ଦେଖୁନ୍, ଇନେ ଯଦି 2 ହେକ୍ଟର ଜମିରେ ଏକ ଦିନରେ ପାଞ୍ଚ ଜଣ ଲୋକ ପାଣି ମଡ଼ାସନ୍। 2 ହେକ୍ଟର ଜମିରେ ଏକ ଦିନରେ କେତେ ଜଣ ଲୋକ ପାଣି ମଡ଼ଉଛନ୍? ପାଞ୍ଚ ଜଣ ଲୋକ ପାଣି ମଡ଼ଉଛନ୍। ତ ଆମେ 2 ହେକ୍ଟର ଜାଗାରେ ଇହାଦେ ଆମେ 1 ହେକ୍ଟର ବାହାର କରୁ, ଯେହେତୁ ଆମକେ 6 ହେକ୍ଟରକେ ଯିବାର ଅଛେ। ତ ଆମେ ଯଦି 1 ହେକ୍ଟର ଜମିରେ ଏକ ଦିନରେ କେତେ ଲୋକ ବାହାର କର୍ମା, କେତେ ଲୋକ ମଡ଼ାବେ ପାଣି 1 ହେକ୍ଟରକେ, ତ କାଣା ହେବା? ଇଟା 5/2 ଜଣ ହେବା, ହେବା କି ନି ହୁଏ? 2 ହେକ୍ଟରକେ ଯଦି ପାଞ୍ଚ ଲୋକ ମଡ଼ଉଛନ୍ ପାଏନ୍, ତ 1 ହେକ୍ଟରକେ କାଣା 5/2, ତାର ଅଧା ହେଇଯିବା। ଇଟା ଅଧା ହେଲା, ଦୁଇର ଅଧା ଏକ, ବୋଇଲେ ପାଞ୍ଚର ଅଧା 5/2 ଜଣ ହେଇଯିବା। ଦେଖୁନ୍, ତାପରେ ଆମକେ କେନ୍କେ ଯିବାର ଅଛେ? 6 ହେକ୍ଟର, ଯେହେତୁ 6 ହେକ୍ଟର ଜମିରେ ପାଣି ମଡ଼ାଇବା ପାଇଁ କେତେ ଆମକେ ଦରକାର? ତ 6 ହେକ୍ଟର ଜମିରେ ପାଣି ମଡ଼ାଇବା ପାଇଁ କେତେ ଲାଗ୍ବା ଇନେ? ଏକ ଦିନରେ 5/2 ଇଣ୍ଟୁ 6 ହେଇଯିବା। ଯେହେତୁ ଇନେ 1ରୁ 6 ହଉଛେ, 6 ଗୁଣା ହଉଛେ, ତ ଇନେ ବି ତ 6 ଗୁଣା ହେବା। ଆମେ ଇହାଦେ ଜଷ୍ଟ ବେସିକ ମାନେ ପଢିଥିନା, ଇଆଡ଼େ ଯଦି ଟାଇମ, ସମୟ ଯଦି 6 ଗୁଣା ହଉଛେ, କାର୍ଯ୍ୟ ବି 6 ଗୁଣା ହେସି, ହେନ୍ତା ହିସାବେ ଧର। ତ ଇନେ 6 ହେକ୍ଟରକେ ପାଣି ମଡ଼ାବାର୍ ଲାଗି 5/2 ଇଣ୍ଟୁ 6 ହେବା, ଯେନ୍ଟା କି ଏଇଟା ଆମେ କାଟମା, 2 ତିରି 6 ଆଉ 5 ତିରି 15। ବୋଇଲେ ତାର ଅର୍ଥ 6 ହେକ୍ଟର ଜମି ମଡ଼ାବାର୍ ଲାଗି କେତେ ଲୋକ ଦରକାର? 15 ଜଣ ଦରକାର। ତାପରେ ଯାଇକରି ମାନେ 6 ହେକ୍ଟର ଜମିକେ ଏକ ଦିନରେ ପାଣି ସବୁଆଡ଼େ ମଡ଼େଇ ପାରବେ। ଶୁନ, ଉଦାହରଣ 17 କାଣା କହୁଛେ ଦେଖମା। ଦେଖୁନ୍, ଏଇଟା ବହୁତ ଇମ୍ପୋର୍ଟାଣ୍ଟ ଉଦାହରଣ ଆଏ, ତ ଧ୍ୟାନ ଦେଇକରି ଟିକେ ବୁଝବେ। ଗୋଟିଏ କାର୍ଯ୍ୟକୁ ଫଣି 30 ଦିନରେ ଓ ବୀରୁ 20 ଦିନରେ କରିପାରନ୍ତି। ଇନେ କାଣା ବୋଲଛେ, ଯେନ୍ କାର୍ଯ୍ୟ ଅଛେ, ଫଣିଟା 30 ଦିନେ ଶେଷ କରସି, ଆଉ ବୀରୁଟା 20 ଦିନେ ଶେଷ କରସି। ଉଭୟ ଏକତ୍ର କାର୍ଯ୍ୟ କରିବା ଆରମ୍ଭ କଲେ, ଦୁଇଟା କାଁ କଲେ, ତାପରେ ମିଶିକରି କାମଟା କର୍ମା ବେଲେ, ଯଦି କାର୍ଯ୍ୟ ଆରମ୍ଭର 2 ଦିନ ପରେ ବୀରୁ କାର୍ଯ୍ୟ ଛାଡ଼ି ଚାଲିଯାଏ, ତେବେ କାର୍ଯ୍ୟଟି ଶେଷ ହେବା ଲାଗି ମୋଟ କେତେ ଦିନ ଲାଗବା ବୋଲଛେ। ଦେଖୁନ୍, ଦୁଇଟା କାଁ କଲେ, ମିଶିକରି ତ କାର୍ଯ୍ୟ କଲେ, କିନ୍ତୁ କାଣା ହେଲା, କାର୍ଯ୍ୟ ଆରମ୍ଭ ହେଲା, 2 ଦିନ ଗଲା ପରେ ବୀରୁଟା କାଁ କଲା, କାର୍ଯ୍ୟ ଛାଡ଼ିକରି ପଲେଇ ଗଲା। ବୋଇଲେ ବାକି ଯାହା ବି ବଚିଗଲା ସବୁ କିଏ କରବାର ପଡ଼ବା? ଫଣି। ଦୁଇ ଜଣ ଅଛନ୍ ଇନେ, ଫଣି ଆଉ ବୀରୁ ବୋଲି ଦୁଇ ଜଣ ଅଛନ୍। ତ ଇନୁ ଆମେ କାଁ କର୍ମା, ପହଲା ବୀରୁଟା ବାହାର କର୍ମା। ସେ 20 ଦିନ, ଗୁଟେ କାର୍ଯ୍ୟ 20 ଦିନ ଲଗଉଛେ, ବୋଇଲେ ଏକ ଦିନରେ କେତେ କାର୍ଯ୍ୟ କରୁଛେ ଦେଖମା। ତ ଦେଖୁନ୍, ଏକ ଦିନରେ କେତେ କାର୍ଯ୍ୟ କରୁଛେ? ଏକ ଦିନରେ ସେ କାଁ କରବା? ଗୁଟେ କାର୍ଯ୍ୟକେ ସେ 1/20 ହିସାବେ ସେ କାମ କରବା। ଇଟା କାହାର କଥା ପଡ଼ିଛେ? ବୀରୁର କଥା। ଗୁଟେ କାର୍ଯ୍ୟକେ ଯଦି ସେ 20 ଦିନ ଲଗଉଛେ, ତ ଏକ ଦିନରେ ସେ କେତେ? 1/20 ଅଂଶ ସେ କାମ ସାରବା। ତ ଯଦି ଆମେ ସେ 2 ଦିନ କରିଛେ କାମଟା, ସେ କହୁଛେ କି ନି, ଯଦି କାର୍ଯ୍ୟ ଆରମ୍ଭର 2 ଦିନ ତ କାମ କରିଥିଲେ ସାଙ୍ଗେ, ସେଥିର୍ଲାଗି 2 ଦିନ ତକ୍ ସେ କେତେ କାମ କରିଛେ ଦେଖମା। ତ ଏକ ଦିନରେ ଯଦି 1/20 କାମ କରିଛେ, ତ 2 ଦିନରେ ସେ କେତେ କରବା? 1/20 ଇଣ୍ଟୁ 2 କରବା, ଯେନ୍ଟା କି କାଟମା ବେଲେ 2 ଦଶା 20 ହେସି, 1/10 କାର୍ଯ୍ୟ କରବା। ତ ଅବଶିଷ୍ଟ କେତେ ବଞ୍ଚିଗଲା କାମଟା? ଦେଖୁନ୍, 1/10 ଅଂଶ ତ ସେ କାମ କରିଦେଲା। କିଏ କରିଦେଲା? ବୀରୁ କାମ କରିଦେଲା। ଯେହେତୁ 2 ଦିନ ନ କାମ କଲା ନା, ବାକି ତ କିଛି କାମ ବଞ୍ଚିଥିବା ନା, ଯେହେତୁ ଆମକେ ଏତେ ଦିନ ଲାଗୁଛେ ଦୁଇଟା ମିଶେଇ କରି। ତ ଇନେ ଦେଖମା, ଅବଶିଷ୍ଟ କାର୍ଯ୍ୟ କେତେ ବଞ୍ଚଲା? ଅବଶିଷ୍ଟ କାର୍ଯ୍ୟ ବେଲେ କାଣା? ଆମେ କାର୍ଯ୍ୟକେ କାଣା ସବୁବେଲେ 1 ନେସୁଁ, x ହିସାବେ ଏଟାକେ ଆମେ 1, ଗୋଟିଏ କାର୍ଯ୍ୟକେ କୁହାଯାଉଛେ, ସେଥିର୍ଲାଗି 1 ନେଗଲା। ତ 1ରୁ ଆମେ କାଁ କର୍ମା, 1/10 କାମ ତ ବୀରୁ କରିଛେ, ତାପରେ ପଲେଇଛେ, ତ 1/10କେ ଆମେ କାଁ କରିଦେମା? ମାଇନସ୍ କରିଦେମା। ତ କେତେ ବଞ୍ଚବା? 10 ଏକ 10, 10ରୁ 1 ଗଲେ 9, 9/10 କାମଟା ବଞ୍ଚି ଯାଇଛେ। ଅବଶିଷ୍ଟ କାର୍ଯ୍ୟ କେତେ ବଞ୍ଚିଛେ? 9/10 କାମ ଅଛେ। ତେ ଇହାଦେ ଆମେ କାଁ କର୍ମା? ଆମେ ଫଣିର ବାହାର କର୍ମା, ସେ ତାର ଦକ୍ଷତା କେତେ, ସେ ତାର କ୍ୟାପାସିଟି କେତେ କାମ କରବାରଟା ଦିନକ। ଯେନ୍ତା ବୀରୁର ବାହାର କନା 1 ଦିନରେ 1 ବେହତ 20 ଅଂଶ ସେ କାମ କରି ପାରସି, ହେନ୍ତା ଫଣିର ବି ବାହାର କରମା। ତ ଇନେ ଲେଖିନି ମୁଇଁ, ଫଣି ଇ 1 ଦିନେ କେତେ କାମ କରି ପାରଛେ ଦେଖମା। 1 ଦିନରେ ଯଦି ସେ ଗୁଟେ କାର୍ଯ୍ୟକେ 30 ଦିନ ଲଗଉଛେ, 1 ଦିନରେ ସେ କେତେ କରବା କାମ? 1 ବିଭକ୍ତ 30 ଅଂଶ ସେ କାମ କରି ପାରବା। ତ ସେନ୍ତା ହିସାବେ 1 ଦିନରେ ଯଦି ସେ 1 ବିଭକ୍ତ 30 କାମ କରି ପାରବା, ଇହାଦେ ଯେନ୍ ଅବଶିଷ୍ଟ କାର୍ଯ୍ୟ ବଞ୍ଚି ଗଲା 9 ବିଭକ୍ତ 10, ସେଟାକେ କେତେ ହିସାବେ କରି ପାରବା? କାମ ଆକ୍ଚୁଆଲି ଇହାଦେ କେତେ ଅଛେ ଆରୁ? 9 ବିଭକ୍ତ 10 ଅଛେ, 9 ବିଭକ୍ତ 10 ଅଛେ, ଇନେ କହିଛେ କି ନି? ତେବେ କାର୍ଯ୍ୟଟି ଶେଷ ହେବା ଲାଗି ମୋଟ କେତେ ଦିନ ଲାଗବା ବୋଲଛେ। ତ 9 ବିଭକ୍ତ 10 କାମ ବଞ୍ଚି ଯାଇଛେ ଅବଶିଷ୍ଟ, ଆରୁ ଫଣି ସେ 1 ଦିନରେ କେତେ କରୁଛେ? 1 ବିଭକ୍ତ 30 କରୁଛେ, ତାର ଦକ୍ଷତାଟା ସେଟା ଦିନେ କେ ସେତେ କରୁଛେ। ତ 1 ବିଭକ୍ତ 30ଟା ଆମେ କାଁ କରିଦେମା? ହରଣ କରିଦେମା ବେଲେ ମୋଟ କାର୍ଯ୍ୟ ବାହାରି ଯିବା। ଦେଖୁନ୍, ଇଟା ଯେତେବେଲେ ହରଣ କରିଦେମା କାଣା ହେବା? 9/10। ତ ଇନେ ଏନ୍ତା ଏକା ରହେବା। ଆର୍ ଇଟା କାଣା ଅଛେ? ଇଟା ହରଣ ଚିହ୍ନ ବୋଲେ ବାଇ 1/30, ଇଟା କାଣା ହେଇଯିବା? ଇଣ୍ଟୁ ହେଇଯିବା। ଇଣ୍ଟୁ ହେଇଗଲେ ଲବ ହର ନିକେ, ହର ଲବ ନିକେ ପଲେଇ ଆସି 30/1 ହେଇଯିବା। ଇଟା କାଟ ହେଲେ 10 ତିରି 30, ତ ଇଟା କାଣା ହେଇଯିବା? 9 ତିରି 27 ଦିନ ମୋଟ ଲାଗବା। ଭଲସେ ଟିକେ ଧ୍ୟାନ ଦେବେ, ଗୁଟେ କାର୍ଯ୍ୟକେ ଆମେ x ଧରିଛୁ, ଯେନ୍ଟା କି ଗୁଟେ କାର୍ଯ୍ୟ କରାଯାଏ, ସେଥିର୍ଲାଗି 1 ଧରାଗଲା। ବୀରୁ ସେ କାର୍ଯ୍ୟ 20 ଦିନ ଲଗାସି, ତ ଦିନେକେ ସେ କେତେ? 1 ବିଭକ୍ତ 20 ଅଂଶ ସାରବା। ସେ ତ 2 ଦିନ କାର୍ଯ୍ୟ କରିଛେ ନା, ଆରମ୍ଭ କରିଛନ୍, 2 ଦିନ ତ ଖାଲି କାର୍ଯ୍ୟ କରିଛନ୍। ତ ବୀରୁ କାଣା 2 ଦିନେ କେତେ କାର୍ଯ୍ୟ କଲା? 1 ବିଭକ୍ତ 10 ଅଂଶ କାର୍ଯ୍ୟ କଲା। ଅବଶିଷ୍ଟ କାର୍ଯ୍ୟ ବଞ୍ଚି ଯାଇଥିବା, ଯେହେତୁ ସେ ଛାଡ଼ି କରି ପଲେଇ ଗଲା, ତ ସେଥିର୍ଲାଗି ଅବଶିଷ୍ଟ ଅଂଶ 1 କାର୍ଯ୍ୟରୁ 1 ବିଭକ୍ତ 10 କାଟିଦେଲେ 9 ବିଭକ୍ତ 10 ଅଂଶ କାର୍ଯ୍ୟ ବଞ୍ଚି ଯାଇଛେ। ତାପରେ ଫଣିକେ ଦେଖନା, ଫଣି କାଣା କରୁଛେ? ସେ କାର୍ଯ୍ୟକେ 30 ଦିନ ଲଗାଉଛେ। ଯଦି 1 ଦିନରେ ସେ କାର୍ଯ୍ୟ କରବା 1 ବିଭକ୍ତ 30 ଅଂଶ, ତାର ଦକ୍ଷତା ସେତେ, ତ ଅବଶିଷ୍ଟ ଅଂଶ କେତେ କାର୍ଯ୍ୟ ଅଛେ? 9 ବିଭକ୍ତ 10। ତ ଇତାର ଦକ୍ଷତା ଅଛେ 1 ବିଭକ୍ତ 30 କାର୍ଯ୍ୟ କରି ପାରସି ଦିନେକେ। ତ ଇଟାକେ ଯଦି ଆମେ କାଟମା, ହରଣ କରମା ବେଲେ 27 ଦିନରେ ସେ ମୋଟ ସବୁ କାର୍ଯ୍ୟ ସାରି ପକାବା। ଉଦାହରଣ 18, ଇଟା ହଉଛେ ବହୁତ ଇମ୍ପୋର୍ଟାଣ୍ଟ ଉଦାହରଣ, ଇଟାକେ ଭଲସେ ଧ୍ୟାନ ଦେଇକରି ବୁଝବେ। ଦେଖୁନ୍, ଦିନକୁ 6 ଘଣ୍ଟା କାମ କରି 20 ଜଣ ଶ୍ରମିକ 7 ଦିନରେ ଗୋଟିଏ କାମକୁ କରନ୍ତି। ଦିନକ ସେମାନେ କାଁ କରୁଛନ୍? 6-6 ଘଣ୍ଟା କାମ କରୁଛନ୍ 20 ଜଣ, ଆର୍ 7 ଦିନ ସେମାନେ କାମ କରିକରି ସେଟାକେ ସାରୁଛନ୍। ତ ଦେଖୁନ୍, ଇଟା ଭାବି ନଉନ୍, ଇଟା ପ୍ରଥମ ଶ୍ରମିକ ଦଳ ହେବା, ଯେହେତୁ 28 ଜଣ ଲୋକ ଦୈନିକ 5 ଘଣ୍ଟା କାମ କରି ସେହି କାମକୁ କେତେ ଦିନରେ କରିବେ ବୋଲଛେ। ତ ଇଟା ଦୁଇଟା ଦଳ ଅଛନ୍, ତ ମୁଇଁ ନେଉଛେଁ ଇଟା ପ୍ରଥମ ଶ୍ରମିକ ଦଳ। ପ୍ରଥମ ଶ୍ରମିକ ଦଳ ଯଦି ଏମାନେ ଦିନକ 6 ଘଣ୍ଟା କାମ କରବେ ବୋଇଲେ 7 ଦିନେ କେତେ ଘଣ୍ଟା କାମ କରବେ, ଟିକେ କହୁନ୍ ତ? ଦିନେକେ ଯଦି 6 ଘଣ୍ଟା କାମ କରବେ, ତ 7 ଦିନରେ ସେମାନେ 42 ଘଣ୍ଟା କାମ କରବେ। ପହଲା ମୁଇଁ ଘଣ୍ଟାରେ ପରିଣତ କରିଦେମି। ପହଲା କଥା, ଦେଖୁନ୍, ଇଟା ମୁଇଁ ଘଣ୍ଟାରେ ପରିଣତ କରିଦେମି। ତ ଇନେ 20 ଜଣ ଶ୍ରମିକ ଯଦି 42 ଘଣ୍ଟା କାମ କରବେ, ଏକ ଜଣ ଶ୍ରମିକ ଆମକେ ବାହାର କରବା। 20 ଜଣ ଶ୍ରମିକ, ଇନେ ଜଣ ଲେଖୁଁ, 20 ଜଣ ଶ୍ରମିକ 42 ଘଣ୍ଟାରେ କାମ ଖତମ କରୁଛନ୍, କରୁଛନ୍ କି ନି କରବା? 20 ଜଣ ଶ୍ରମିକ 42 ଘଣ୍ଟାରେ କାମ ଖତମ କରୁଛନ୍ ବେଲେ, ଏକ ଜଣ ଶ୍ରମିକ ଲାଗି କେତେ ବେଲ ଲାଗବା, କେତେ ଘଣ୍ଟା ଲାଗବା? ଏନେ କାଣା ହେବା? 42 ଗୁଣନ 20 ହେବା। ଏତେ ଘଣ୍ଟା ଏମାନକେ ଲାଗବା। ଇନେ କାଁ ଯେ ଏନ୍ତା ହେଲା ଦେଖୁନ୍, 20 ଜଣକେ ଯଦି 42 ଘଣ୍ଟା ଲାଗୁଛେ, କେତେ ଜଣ ଅଛନ୍? 20 ଜଣ। 20 ଜଣ ଥାଇକରି ଯଦି 42 ଘଣ୍ଟା, ତ ଏକ ଜଣକେ କାଣା 42 ଘଣ୍ଟାରୁ କମ୍ ଲାଗବା କେଁ? 20 ଜଣ ଅଛନ୍ ଆରୁ ହେତେ ଘଣ୍ଟା ଯଦି ଲାଗୁଛେ, ଇନେ ତ ଜଣେ ହେଇଯାଇଛେ। ତ ସେଥିର୍ ଲାଗି କାଣା ହେଲା, 42 ଘଣ୍ଟା ତ ରହେଲା, ଆର୍ ଫେର୍ 20 ଜଣର ଦକ୍ଷତା, ହେଟା ବି ଗୁଣନ ହେବା, ତାପରେ ଯାଇକରି ଜଣେ ହେତେ କାମ କରି ପାରବା। ତ ତାପରେ ଇନେ କହିଛେ ପ୍ରଥମ ଶ୍ରମିକ ଦଳ, ତ ଏତେ ଗଲା ଇଟା। ତ ଇନେ ଦେଖୁନ୍, 28 ଜଣ ଦୈନିକ 5 ଘଣ୍ଟା ଯଦି କାମ କରତେ, ତାହେଲେ ସେ କାମକେ କେତେ ଜଲଦି କରି ପାରତେ ବା କେତେ ଦିନରେ କରି ପାରତେ? ତ ମୁଇଁ 28 ଜଣଟା ବାହାର କରମି, 28 ଜଣ ଶ୍ରମିକଟା ବାହାର କରମି। ଦେଖ, ଏକ ଜଣରେ 42 ଇଣ୍ଟୁ 20, ଏକ ଜଣରେ 42 ଇଣ୍ଟୁ 20, ତ 28 ଜଣ ଲାଗି କେତେ ହେବା? ଡିଭାଇଡେଡ୍ ବାଇ 28 ହେଇଯିବା। ତ ଇହାଦେ ଆମର ବାହାରି ଯିବା ଘଣ୍ଟା, ଘଣ୍ଟାକେ ତାପରେ ଆମେ ଦିନରେ ପ୍ରକାଶ କରିଦମୁ। ଦେଖ, ଇଟା ହେଇଗଲା। ଆମେ କାଟମା ଇଟାକେ, କେତେ ଦିନ କଟବା? ଯଦି 7ରେ କାଟମା, 7 ଚାଉ 28, 7 ଛଅ 42, 4ରେ କାଟମା ବେଲେ 4 ଏକ 4, 4 ପଞ୍ଚା 20, ଆଉ 6 ପଞ୍ଚା 30। 30 ଘଣ୍ଟା ଏଟା ହେବା। ଭଲସେ ଧ୍ୟାନ ଦେବେ, ଏକ ଜଣ ଯଦି 42 ଇଣ୍ଟୁ 20 ଘଣ୍ଟା ହଉ କିମ୍ବା ଜାଣା ବି ହଉ, ଘଣ୍ଟା ଯଦି କାମ କଲେ, ତ 28 ଜଣ କେତେ ଘଣ୍ଟାରେ କାମ କରିଦେବେ ସେଟାକେ? 30 ଘଣ୍ଟାରେ ସେ କାମକେ ଶେଷ କରିଦେବେ। ଇନେ କହିଛେ 28 ଜଣ ଲୋକ ଦୈନିକ 5 ଘଣ୍ଟା, ଦିନକ ସେମାନେ 5-5 ଘଣ୍ଟା କାମ କରସନ୍, ତାହେଲେ ସେହି କାମକୁ କେତେ ଦିନରେ ଶେଷ କରିପାରବେ? 30 ଘଣ୍ଟା ତ ଏମାନେ ମୋଟ ଲାଗୁଛେ, ସେମାନେ ଦିନକ କେତେ ଘଣ୍ଟା କାମ କରୁଛନ୍? 5 ଘଣ୍ଟା। ତ କାଟିଦେମା ବେଲେ କେତେ ଦିନ ଲାଗବା? 530। ବେଲେ 6 ଦିନରେ ମାନେ କାମ କରିପାରବେ। ଏଟା କେନ୍ ଶ୍ରମିକ ବାଲେ? ଦ୍ୱିତୀୟ ଶ୍ରମିକ ଦଳ, ଯେନ୍ଟା କି 28 ଜଣ ଅଛନ୍। ପହଲା ଶ୍ରମିକ ଦଲରେ କେତେ ଜଣ ଥିଲେ? 20 ଜଣ ଥିଲେ, ଯେନ୍ଟା କି ସେମାନେ ଦିନକ 6 ଘଣ୍ଟା କାମ କରୁଥିଲେ। 7 ଦିନ କଲେ ବେଲେ 6 ସତା 42 ଘଣ୍ଟା କାମ କଲେ। 20 ଜଣ 42 ଘଣ୍ଟା କାମ କରଲେ କାମ ଶେଷ ହେଇଯାଉଛେ। ବୋଲେ ଜଣେ କରଲେ କେତେ ହେବା? 42 ଗୁଣନ 20 ହେବା, ବୋଲେ ଘଣ୍ଟା ସଂଖ୍ୟା ଟିକେ ବଢ଼ିଯିବା। ଏକ ଜଣକେ ଏତ୍କି, ବୋଲେ 28 ଜଣକେ କେତେ କରବେ? 42 ଗୁଣନ 20 ଡିଭାଇଡେଡ୍ ବାଇ 28। କାଟମା ବେଲେ 28 ଜଣ 30 ଘଣ୍ଟାରେ କାମ ଖତମ ହେଇଯିବା। ଦେଖୁନ୍, ଏନା ଟିକେ ଧ୍ୟାନ ଦଉନ୍, 20 ଜଣକେ ଯଦି 42 ଘଣ୍ଟା, ତ 28 ଜଣ, ଏନା ତ ଲୋକ ସଂଖ୍ୟା ବଢ଼ିଗଲେ, ତ ଏନା 42 ଘଣ୍ଟା ଲାଗୁଛେ ବେଲେ ଏନା କମବା କି ନି? ଲୋକ ସଂଖ୍ୟା ବଢ଼ଲେ ବେଲେ ତାକର ଦକ୍ଷତା ବଢ଼ଲା, ସେଥିର୍ଲାଗି ଘଣ୍ଟା ଟାଇମଟା କମିଗଲା, 28 ଜଣକେ 30 ଘଣ୍ଟା। ଆର୍ ଇନା କାଁ ବୋଲଛେ? ସେହି କାମକୁ କେତେ ଦିନରେ ପ୍ରକାଶ କରବାର ଅଛେ ଆମକେ। ତ ଦିନକ ସେମାନେ 5 ଘଣ୍ଟା କରୁଛନ୍ ବୋଲେ 30 ଘଣ୍ଟାକେ ଡିଭାଇଡ କରମା 5ରେ, ବୋଲେ କେତେ ଦିନ? 6 ଦିନରେ 28 ଜଣ କାମ ଖତମ କରି କରି ପଲେଇ ଆସବେ।